ଫ୍ରେଣ୍ଡସ୍, ଯିମା ମା ମାଣିକେଶ୍ୱରୀ। ଆଜି ଦେଖ ଝୁଟି ପକେଇଛେଁ ମୁଇଁ, ଆଜି ସାବିତ୍ରୀ ବ୍ରତ କର୍ମୁ। ତ ମୁଇଁ ଝୁଟି ଲେଖିଛେଁ ଇଟା, ମକେ ବେଶୀ କିଛି ଝୁଟି ନାଇଁ ଆସେ ଯେ, ମୁଇଁ ଟିକେ ଟିକେ ଝୁଟି ଲେଖିଛେଁ ଇଟା। ଖରା ବି ବହୁତ ଦଉଛେ। ଇଟା ମୁଇଁ ଆମର୍ ଗାଁକେ ଆସ୍ଲି ସାବିତ୍ରୀ ବ୍ରତ କରବାର୍ ଲାଗି। ଇଟା ଆମର୍ ଘର୍ ଦେଖ, ଝୁଟି ପକେଇଛେଁ ମୁଇଁ। ଦେଖ, ମକେ ବେଶୀ ସଉକି ଲାଗ୍ସି ତ, ମୁଇଁ ହେଥିଲାଗି ଝୁଟି ପକେଇଛେଁ। ପୂଜା ପାଠ୍ ଦିନେ ଯଦି ଝୁଟି ପକେଇଲେ ଭଲ୍ କହେସନ୍ ଯେ, ହେଥିଲାଗି ମୁଇଁ ଝୁଟି ପକେଇଛେଁ। ଦେଖ, ପେନ୍ ଗଡୁ ଇ ବାତ୍ ଦୁଆରେ ଅଛେ। ଦେଖ, ପୂଜା କଲି ଆର୍ ରଖିଦେଲି ଆର୍ ଆସିଛେଁ ଲଖେ। ପାଖେ ରଖ୍ସି ସବୁଦିନ ବାତ୍ ଦୁଆରେ ପେନ୍ ଗଡୁ। ଇଟା ହଉଛେ ଆମର୍ ଚୁଇଲ୍। ଦେଖ, ଚୁଇଲ୍ ତେ ନାଇଁ ରାନ୍ଧବାର୍ ନା, ମୁଇଁ ଗାଁ ଗଲା ଦିନୁ କାଠେ ରାନ୍ଧିଥିଲି ଆଗ୍ଲି ଯେ, ହେତେ କାଠ୍ ବି ନାଇଁ ଆନବାର୍। ଇଟା ବାଲ୍ଟିନ୍ ଦେଖ, ପାଣି ଆନବା ବାଲ୍ଟିନ୍। ତମେ ତ ଝୁଟି ଦେଖୁଛ, ଝୁଟି କେନ୍ତା ହେଇଛେ ଯେ। ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବ। ତାପରେ ଚାଲ ଦେଖମା, ଇଟା ହଉଛେ ଆମର୍ ଗ୍ୟାସ୍ ରଖିଛୁଁ। ତାର୍ ଆଜି ଟିକେ ପରା ଜାଗା ତ ଆମ ଘରେ, ହେଥିଲାଗି ରଖିଦେଇଛେଁ। ଏଥି ଚାଁ ବନେଇଛନ୍ ଆମର୍ ଆଜ୍ଞା, ଚାଁ ବନେଇଛନ୍। ପଲସା ପତର୍ ବି ଅଛେ ଦେଖ। ଇଏ ଦେଖ, ତରବୁଜ ଗୁଟେ ଘିନି ଆନଲେ କାଲି। ଆମର୍ ନେହା ଘିନି ଆନିଦେଲା ଇ ତରବୁଜ, ମୁଇଁ ତ ନେଇ ଯାଇ ନା କି ନାଇଁ, ସେ ଘିନି ଆନିଦେଲା। ଇଆ ସବୁ ଫଲ୍ ମୂଲ୍, ପୂଜା ପାଠରେ ସବୁ ଯେତେ ପ୍ରକାର ଫଲ୍ ମୂଲ୍ ଲାଗ୍ସି, ଇଟା ହଉଛେ ମୁଇଁ ରଖିଦେଇଛେଁ ପାଖେ ସବୁ ସଜେଇ କରି। ଦେଖ, ଶାଢ଼ୀ ଦେଖ, ଇଟା ଆମର୍ ମା ଘରେ ଘିନି ଦେଲେ। ବ୍ଲାଉଜ୍ ନାଇଁ ସିଲେଇ ପାରି ନା ମୁଇଁ, ଇଟା ଦେଖ ରଖିଦେଇଛେଁ ଇ ଲଗେ। ଇଟା ହଉଛେ ବଜାସନ୍ ଦେଖ, ଖଲ୍ ଇଟା। ଆମର୍ ଆଜ୍ଞା ଶୁଇଛନ୍ ଯେ ଅନ୍ଧାର୍ ହେଇଛେ, ନି ଦିଶବାର୍, ଟିକେ ଟିକେ ଦିଶୁଛେ, ଝାଲସିଆ ଦିଶୁଛେ, ବେଶୀ ଅନ୍ଧାର୍ ଥି ଶୁଇଛନ୍ ତ। ଇଟା ଦେଖ, ପୂଜା ପାଠର୍ ସାମାନ୍ ଅଛେ। ଦେଖ, ତେଲ୍ ଗୁଡ଼େଇଛୁଁ, ତାପଛେ ଇଟା ଧୂପଖାଡ଼ି ଅଛେ, ସଲତା ଅଛେ, ଦୀପ ଅଛେ, ଘିଅ ଅଛେ, ଚୁଡ଼ି ମାନେ ବି ଅଛେ ଦେଖ। ଇଟା ସାବିତ୍ରୀ ବ୍ରତ କରବା ଚୁଡ଼ି ମାନେ ଅଛେ, ଫୁଲ୍ ବି ରଖିଛନ୍ ଦେଖ ହେଦେ। ଇଟା ଦେଖ ପୂଜା ସିନ୍ଦୁର, ଏବେ ଇଟା ନାନ୍ତଟା ପୂଜା ସିନ୍ଦୁର ଲଗେଇ ହେବାକେ ଇଟା ମୁଇଁ କରିଛେଁ ଇଟା ଦେଖ। ଦେଖ, ଫୁଲ୍ ମାନେ ବି ବେଶୀ ଗୁରା ଫୁଲ୍ ଧରିଛେ। ତମକେ ଭିଡିଓରେ ଟିକେ ପରା ଫୁଲ୍ ଦିଶୁଛେ ଇଟା। ବାଲ୍ଟିନ୍ ଥି ଦେଖ ଇଟା କାନ୍ଦୁଲ୍ ରଖିଦେଇଛନ୍ ଆମ୍ମା, ଇଟା କାନ୍ଦୁଲ୍ ଭରି କରି ଦେଇଛନ୍ ଇଟା। ମୁଇଁ ଯାଇଥିଲି ତ ଆମର୍ ଗାଁ ଗୁଚାପଡ଼ାକେ, ହେତେ କାନ୍ଦୁଲ୍ ଇଟା ଭରି ଦେଇଛନ୍ ଡବା ଥି ଦେଖ ଆମ୍ମା ଇଟା। ଇଟା ପୂଜା ସିନ୍ଦୁର ଅଛେ, ହେଦେ କର୍ପୂର ଅଛେ, ଇତି ବି ଚୁଡ଼ି ମାନେ ଅଛେ। ଦେଖ, ସାବିତ୍ରୀ ବ୍ରତ, ଯଦି ପଇସା ଥାଉ କି ନାଇଁ କିଛି, ଭଗବାନ ତମକେ, ସାବିତ୍ରୀ ଭଗବାନ ତମକେ ଯେନ୍ତା କରିବି ତମକେ ଦେଖ ଜୁଟେଇ ଦେବେ। ଆମେ ତ କିଛି କାମ୍ ଧାମ୍ ନାଇଁ କରୁଁ, ଆମେ ଘରେ ଏକା ଥିସୁଁ, ଧାନ୍ ଧୁନି କାଟିକି ଘରେ ଏକା ଖେଇସୁଁ, ଘରେ ସବୁ କରସୁଁ, ଆଜି କାମ୍ କେହି ନାଇଁ ଯାଉଁ। ହେଥିଲାଗି ଇଟା ଘିନିଛୁଁ, ଭଗବାନ ଯେନ୍ତା କରିବେ ଜୁଟେଇବେ ନା, ମୁଇଁ କେନ୍ତା କରବି, କେନ୍ତା ନାଇଁ ବୋଲୁଥିଲି। ତାପଛେ ଲାଷ୍ଟକେ ସବୁ ଜିନିଷ୍ ହେଇଗଲା। ଦେଖ, ମୁଇଁ ମୋର୍ ମା ଘର୍ ଗାଁ ଯାଇଥିଲି, ଆସ୍ଲି ଶନିବାର ଦିନେ, ସବୁ ରେଡି ହେଇଗଲା। ଇଟା ଦେଖ, ସବୁ ଘିନିଥିଲି ନା ବାକି ଜିନିଷ୍ ମାନେ ଇଟା ଫ୍ରେଣ୍ଡ। ଦେଖ, ମଙ୍ଗଳସୂତ୍ର ଗୁଟେ ବି ଦେଖ, ଇଟା କେନ୍ତା ଦିଶୁଛେ ଯେ। ମୁଇଁ ତ ସବୁ କିଛି ନାଇଁ କରି ଜାନବା, ଟିକେ ଟିକେ କରୁଛେଁ। ନେଲେ ଦେଖେଇ ଭଲ୍ କରି ଆରୁ ଯେତେବେଲେ ମୁଇଁ ସଜେଇ ହେବି ହେତ୍କି ବେଲେ ଆର୍ ଗୁଟେ ଭିଡିଓ ତେ ଦେଖେଇ ତମକେ ମୁଇଁ। ଇଟା ହଉଛେ ଦେଖ ମୋର୍ ପୂଜା କୁଠରୀ ବୋଲେ ଆମର୍ ମାଏଟ୍ ଘର୍ କି ନାଇଁ, ହେତ୍କି ବି ସୁନ୍ଦର୍ ନାଇଁ ଦିଶବା। ଦେଖ, ଇଟା ଆମର୍ ଭଗବାନ୍ ଅଛନ୍, ଇଟା ସାଇ ଫଟୁ, ତାପଛେ ଆମର୍ ଡୁକ୍ରି ଗୁଡ଼ି ମା ପୂଜା କରସୁଁ, ଶନିଦେବ୍ ମୁଇଁ ପୂଜା କରସିଁ, ଜଗନ୍ନାଥ, ସୁଭଦ୍ରା, ବଳଭଦ୍ର ବି ଅଛନ୍। ଦେଖ, ଲକ୍ଷ୍ମୀ ଭଗବାନ୍ ବି ଅଛନ୍। ଆଜି ଫୁଲ୍ ପିନ୍ଧେଇଛୁଁ। ସବୁ ଏନ୍ତା ବୋଇଲେ ପୂଜା କରିଥିଲି ଯେ ସବୁ ଦୀପ ଦୁପା ବି ଲିମି ଗଲା ନା। ସକାଲ୍ ସକାଲ୍ ଗାଧା ପାଧା ହେଲି ଆର୍ କଲି, ଝୋଟି ମାନେ ବି ଲେଗେଇଛେଁ ଦେଖ। ତାର୍ ପଛେ ଇଟା କଲସି ଗଡୁ ବସେଇଛୁଁ। ବୋଇଲେ ମୁଇଁ ବେଶୀ ନାଇଁ ସଜାବାର୍, କଲସି ଗଡୁ ସାଦା ସିମ୍ପଲ୍ ତେ ସଜେଇ ଦେଇଛେଁ। ଇଟା ଦେଖ, ଆମର୍ ପୂଜା କଲାର୍ ଟିକେ ପରେ ମୁଇଁ ଭଗବାନ୍ ରଖିଛେଁ। ଯେତ୍କି ପଇସା ପତର୍ ହେବା ଟିକେ ଆନ୍ବି, ରଖବାଟା ଗୁଟେ ଆର୍ ରଖ୍ବି ଭଗବାନ୍ କାର। ଟିକେ ଭଗବାନ୍ ରଖ୍ବି ବୋଲେ ଚାହୁଁଛେଁ। ବୋଲେ ଆମର୍ ଛୁଟିଆ ରଖବାଟା ଟିକେ କମ୍ ହେଇଯାଉଛେ କେନି। ମୁଇଁ ଚାହେଁସି ଯେ ମା ମାଣିକେଶ୍ୱରୀ ଫଟୋ ଗୁଟେ ପୂଜା କରି ବଲସି। ତ ଲେକିନ୍ ଭବାନୀପାଟଣା ମୁଇଁ ଯାଇଥିଲି, ଆମର୍ ଗାଁ ଗୁର୍ଜାପଡ଼ା ଗଣନାଥପୁର। ତ ମୁଇଁ ନାଇଁ ଘିନି ଆସି ପାରି ନା, ବାଟେ ବି ଆସ୍ଲା ବେଲେ ଖୁବ୍ ଅସୁବିଧା ହେଇଗଲା ବୋଲେ ଟ୍ରାଫିକ୍ ଜାମ୍ ହଉଛେ, ସେ ଅଟୋ ତ ନାଇଁ ଥମୁ ନା ବୋଇଲେ କାକା, ହେଥିର୍ ଲାଗି ନାଇଁ ଘିନି ଆନି ନା। ଇଟା ମୋର୍ ଆଜି ଏତ୍କି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୁଟେ କରବ। ଇଟା ମୋର୍ ଏତ୍କି। ଭଗବାନ୍ ଦେଖ, ସନ୍ତୋଷୀ ମା ବି ଅଛନ୍। ସନ୍ତୋଷୀ ମା ହଉଛେ ତରାକ ଅଛନ୍ ଦେଖ। ସନ୍ତୋଷୀ ମା ଫଟୋ ଅଛି, ଲକ୍ଷ୍ମୀ ଫଟୋ ବି ଅଛି। ଇଟା ମୁଇଁ ଆଜି ମୋର୍ ଏତ୍କି ଭିଡ଼ିଓ ରହିଲା।